Hello guys, welcome back to another new vlog. ତ ଗାଇଜ୍, ଆଜି ସଣ୍ଡେ ହେ। ଆମର୍ ପାଖେ ଆଜି ଟାୟାର ମାନେ ଅଛେ, ଟାୟାର ଥି ଆମେ ବନାମା ଚେୟାର, ମାନେ ପୁରୁଣା ଟାୟାର। କହୁଛେ ମୁଇଁ ରୁହ। ଏଟା ଆମର୍ କାର୍‌ର ଟାୟାର, ଯେନ୍ଟା ଚାରିଟା ଟାୟାର, ସବୁ ପୁରୁଣା ଟାୟାର ହେ। ତ ସବୁ ଖରାପ ହେଇଯାଇଥିଲା, ତ ଚେଞ୍ଜ କରାହେଇଛେ। ତ ଏଇ ଦୁଇଟା ଆମେ ଟାୟାର ମାନକେ ନେଇକି ବନାମା ଚେୟାର, ସିଟିଂ ଚେୟାର ବନାମା। ଦେଖିଛୁ ବହୁତ ସାରା DIY, try କର୍ମା କେନ୍ତା ବନବା କି ଜାନେ। ବହୁତ ଦିନୁ ମଇଲା ହେଇକି ପଡ଼ିଥିଲା, ତ ଟିକେ ସର୍ଫ ଦେଇକି ତାକେ ଟିକେ ଭଲସେ ସଫା କରିଦେମା, ତାରପରେ ବନାମା। ଧୁଇଲା ପରେ ଦୁଇଟା ଟାୟାରକେ ଟିକେ 10-15 ମିନିଟ୍ ଶୁଖେଇ ଦେଇଛେଁ ଏଇଟା। ଆଉ ଶୁଖି ଗଲା ପରେ ଯାଇ ତାକେ ଫେର୍ ଡ୍ରିଲ୍ ମାରମା। ଇହାଦେ ଆମର୍ ଟାୟାର ଦୁଇଟା ଶୁଖି ଯାଇଛେ, ଆଉ ଡ୍ରିଲ୍ ମେସିନ୍ ଆନି ପକାଲିନ, ରେଡ଼ି। ଆଉ ଏଛେନ୍ ଏଥି ଡ୍ରିଲ୍ ମାରମା, ଇ କୁନା ମାନକେ ଡ୍ରିଲ୍ ମାରମା ସବୁ। ମେସିନ୍ ଆନିକେ ଦେଖୁଁ, କରେଣ୍ଟ ଆଏଲା କି ନି। ଏଟା କାଣା ବନଉଛୁଁ ଆମେ? ଷ୍ଟୁଲ୍। ଷ୍ଟୁଲ୍। ଦେଖମା କେନ୍ତା ବନବା ଯେ। ଇଟା ଦେଖିଦିଅନ୍, ପୁରା ଗୋଲ୍ କରିକେ ମୁଇଁ ପୁରା ହୋଲ୍ ମାରି ଦେଇଛେ ସବୁଆଡ଼େ। ବଢ଼ିଆ ହେଇଗଲା ଏକଦମ୍ ଚାରିଆଡ଼େ ପୁରା। ଆମର୍ ଦୁହି, ମତଲବ୍ ଦୁହି ଚକାରେ ହୋଲ୍ ସବୁ ହେଇଗଲା। ଆଉ ମୁଇଁ କିନି ଯାଇଥିଲି ହେନ୍ ଧନୁପାଲି, ସ୍କ୍ରୁ ଆନିକି ଆଇଛେ। ମାନେ ତଳ ଦୁଇଟା ଚକାକେ କନେକ୍ସନ୍ ଲାଗି ସ୍କ୍ରୁରେ ଯୋଡ଼ମା, ଆଉ ଉପରଟା ରସି ରହେବା। ଦେଖମା ଚାଲ। ତଲର ଚକାରେ ଚାରଟା ହୋଲ୍ କରାହେଇଛେ। ଚାରଟା ହୋଲ୍‌ରେ not ଆନିକେ ୱାସର୍ ଲଗାଇଛେ ଏଟା। ଇ ୱାସର୍‌ଟା ସବୁ ଏନେ ଲଗେଇଦେବେ। ଏଖେନ୍ ଇନେ ବି ଦେଖୁନ୍, ଚାରଟା ହୋଲ୍ କରାହେଇଛେ, ହେଇ ହିସାବରେ ଏଖେନ୍ ବସାମା। ହଁ, ମୁଡ଼କୁ ଖାଇ ଦେଇଛୁ, ମତେ ନାଇଁ ଦେଲୁ ତ। ଦୁଇଟା ଚକା ଏଖେନ୍ ଆମର୍ ଫିକ୍ସଡ ହେଇଗଲା। Not ମାନେ ବାହାରିଛେ, ଇ not ମାନେ ଏଖେନ୍ ସ୍କ୍ରୁ ଦେଇକି କଷିଦେମା। ଆର୍ ସ୍କ୍ରୁ ମାରଲା ପରେ ଦେଖୁନ୍, ଦୁଇଟା ପୁରା ଫିକ୍ସଡ ହେଇଗଲା ଆମର୍। ବଢ଼ିଆ। ସ୍କ୍ରୁ ମାନେ ଦେଖୁନ୍, ଚାରଟା ସ୍କ୍ରୁ ମାରି ଦେଇଛେ, ପୁରା ଟାଇଟ୍, ହଲବାର ଚାନ୍ସ ନାଇନ। ଆଉ ଉପରେ ଏଖେନ୍ ଏଟା ହୋଲ୍ ମାନେ ଅଛେ, ଏଖେନ୍ ରସି କଷିଦେମା। ତ ଏଖେନ୍ ଖରା ବହୁତ ହେଲାନ, 12 ଉପରେ ହେଲାନ, ତ ଏଖେନ୍ ଯାଇକେ ଟିକେ ସଫା କରିଦେସି, ଯାଇକେ ତଲେ ଏଖେନ୍ ବନାମା, ତଲେ ରସି ଗୁନ୍ଥମା। ବଡ଼େ ସୁଜି। ବଡ଼େ ସୁଜି। ପ୍ଲାସ୍‌ଟା କାଁ ଟେଙ୍ଗା କରିଛ କେଁ? ଦେଇକି ତଲେ ଦେଇଛ ଯେ? ଓହୋ। ଲଗଭଗ ହେଇଗଲାନ। ପଛେ। ଦେଖୁନ୍, ଇଟା ଯେନ୍ ହୋଲ୍ କରିଥିଲି, ସବୁଥି ଖଟ୍ ଲେଖେ ଇଟା ଗୁନ୍ଥି ଦେଲି। ଆଉ ଏଟା ବହୁତ ଷ୍ଟ୍ରଙ୍ଗ ହେଇଛେ ଏଖେନ୍। ଏଖେନ୍ ତାର ବଢ଼ିଆ ବସି ବି ହେବା। 100, 110 କେଜି ତକ୍ ସମ୍ଭଲେଇ ଦେବା। ବଟ୍ ଇଟାର ଉପରେ ଆମେ ଦେମୁ ଗୁଟେ ଗାମଛାଟେ। ତାପରେ ବେଡସିଟ୍। ତାପରେ ବେଡସିଟ୍ ଦେଇକି ଢାପି ଦେମୁ। ନେକ୍ସଟ ସଣ୍ଡେ ଫେର୍ ଆଉ ଗୁଟେ ବନାମୁ। କେନ୍ତା ଲାଗଲା ଯେ ବତାବେ ଫାଇନାଲି ଲାଷ୍ଟ। ଭଲ୍ ଲାଗ୍ବା, ମେହନତ ବି କରୁଛି। ଗାଇସ୍, ଫାଇନାଲି ଆମର ରେଡି ହେଇଗଲା। ଚେୟାର, ଷ୍ଟୁଲ, ଷ୍ଟ୍ରଙ୍ଗ ହେଇଛେ, ଷ୍ଟ୍ରଙ୍ଗ ହେଇଛେ। ବସି ଦେଖ ତ ଟିକେ। ଭଲ୍ ଲାଗୁଛେ? ବେଷ୍ଟ, ବେଷ୍ଟ। ମସ୍ତ। ଷ୍ଟୁଲ ରେଡି ହେଇଗଲା। ଏଖେନ୍ ତାର ଉପରେ ଗାମଛାଟେ ଦେମା, ଆଉ ତା ଉପରେ ବେଡସିଟ୍ ଦେଇକି ବାନ୍ଧି ଦେମା। ଗାମଛାଟେ ତାର ଉପରେ ପକେଇଦେମା। ମୋଟା ଟାୱେଲଟେ ଦେଲେ ଭଲ୍। ଦେଇଦେମା। ତାପରେ ବେଡସିଟ୍ଟା ଦେଇଦେମା। ତ ମୁଇଁ ବେଡସିଟ୍ ଲଗେଇକେ ଫାଇନାଲ୍ କେନ୍ତା ଦିଶୁଛେ ଦେଖଉଛେ ଆପଣକେ। ଫାଇନାଲି ଆମର ଷ୍ଟୁଲ ରେଡି ହେଇଗଲା। କେତେ ସୁନ୍ଦର ଦିଶୁଛେ, ସୁନ୍ଦର, ଷ୍ଟ୍ରଙ୍ଗ, ବଢ଼ିଆ ଦିଶୁଛେ। ଏ ଦେଖୁନ୍, କେତେ ବଢ଼ିଆ ଷ୍ଟ୍ରଙ୍ଗ ହେଇଗଲା। ଯେନ୍ ମାନେ ବନାବାର୍ ଲାଗି ଚାହୁଁଛନ୍, ଟାୟାର ମୋର୍ ନେ ପଠେଇଦେବ, ମୁଇଁ ବନେଇଦେବି। ଟଙ୍କା 2000 ଦେବ, ବେଶୀ ନାଇଁ। ଇ ଯେନ୍ ଟାୟାରର ଷ୍ଟୁଲ କେନ୍ତା ଲାଗଲା, କମେଣ୍ଟ ସେକ୍ସନ୍ ଜରୁର ବତାବେ। ଆଉ ଯେ ଯେ ବନାବାର୍ ଲାଗି ଇଣ୍ଟରେଷ୍ଟେଡ୍ ଅଛନ୍, ପ୍ଲିଜ୍ କମେଣ୍ଟରେ ଟିକେ ଲେଖବେ। ଆଉ କିଛି ହେଲ୍ପ ଯଦି ଦରକାର, କମେଣ୍ଟରେ ଲେଖବେ, ମୁଇଁ ବତାବି କେନ୍ତା କରବାର୍। ଟିକେ ବସି ଦେଖମା ଷ୍ଟୁଲରେ ଆମର। ୱାଓ, ବଢ଼ିଆ ଲାଗୁଛେ। ତ ଫ୍ରେଣ୍ଡ, ସଭେ ତ ଷ୍ଟୁଲ ଦେଖଲେ, ତ ଏଖେନ୍ ମୁଇଁ ଟିକେ ରିକ୍ୱେଷ୍ଟ କରୁଛେଁ, ଯେନ୍ ମାନେ ଚ୍ୟାନେଲ୍ ଥି ନୂଆ ଅଛନ୍, ପ୍ଲିଜ୍ ଚ୍ୟାନେଲ୍ କେ ସବସ୍କ୍ରାଇବ୍ କରିଦଉନ୍, ଆଉ ଲାଇକ୍ କରୁନ୍, ସେୟାର କରୁନ୍, କମେଣ୍ଟ କରୁନ୍, ଆମକେ ଭଲ୍ ଲାଗ୍ବା ବନାବାର୍ ଲାଗି ଭିଡ଼ିଓ।